ଆଚ୍ଛା। ଜବରଦସ୍ତି କାଁ ଯିମି? ଜୁହାର, ମୁଇଁ କ୍ଷିତି ସ୍ୱାଗତ କରୁଛେଁ ଆଜି ଆପଣମାନକେ ମୋର ୟୁଟ୍ୟୁବ୍ ଚ୍ୟାନେଲକେ। ଆଶା କରୁଛେଁ ଆପଣମାନେ ସମସ୍ତେ ମା ସମଲେଇଙ୍କର ଦୟାନୁ ବହୁତ ଭଲ କରିଥିବେ। ତ ଫ୍ରେଣ୍ଡସ୍, ଯଦି ଚ୍ୟାନେଲରେ ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ ଆଉ ତାର ସାଙ୍ଗେ ସାଙ୍ଗେ ବେଲ୍ ଆଇକନ୍ ବି ପ୍ରେସ୍ କରବେ, ତ ଆପଣମାନେ ମୋର ଭିଡିଓର ନୋଟିଫିକେସନ୍ ପାଇଯିବେ। ଆଉ ଆଜି କେତେ ଡେଟ୍ ହେ ବାବୁ? ବତା ତ। କେତେ ଡେଟ୍? 9, ଆଜି 10 ହେ। 9। 9 ହେ ନା? ତ ଫ୍ରେଣ୍ଡସ୍, ଆଜି ହେଇଗଲା ନା 9 ତାରିଖ, ଆଉ ଆଜି ଆମର ଲାଷ୍ଟ ଡେ, ତାମାନେ ଆଜି ଆମେ ବାହାରମୁ କେତେ 1-1:30 ବଜେ ଖାଇକିନା ଘରକେ ପଲାମୁ। ତ ଆଜି ବିଦାୟର ଟାଇମ୍ ଆସିଗଲା। ଆଉ ଏବେ ମୁଇଁ ଟିକେ ରେଡି ହେଇଯାଇଛେ, ନାସ୍ତା ପତର ସରିଲାନ। ସମଲେଇ ମନ୍ଦିର ଟିକେ ଯିମା, ସୁନ୍ଦରଗଡ଼ର ବହୁତ ଦିନ ହେଲା ନାଇଁ ଯିବା। ତ ଚାଲୁନ୍, ଆମର ସାଙ୍ଗେ ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ମାଙ୍କର ଦର୍ଶନ କରି ଯିମା। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 10:50, ତ ମୁଇଁ ରେଡି ହେଇଗଲିନ ଏଟା ମନ୍ଦିର ଯିବାର ଲାଗି। ଆଉ ବାବୁ ବେଡରୁମରେ ରେଡି ହଉଛେ, ଆଉ ସୁମିତ ବି ରେଡି ହେଇକିନା ଆସୁଛେ। ତ ଆପଣମାନେ ଭିଡିଓକେ କଣ୍ଟିନ୍ୟୁ କରୁନ୍ ଆଉ ଚାଲୁନ୍ ଯିମା। ବାପା ପରିବା ଧରିକିନା ଆସିଗଲେନ। ଆଜକା ଅଜିର ନେଇଯିବା ଆମର ପଲକକେ, ତ ଆମର ପଲକ ଆସୁନ୍ ଆସୁନ୍ ସନ୍ଧ୍ୟା ହେଇଯିବା। ଆମେ ମିସ୍ କରମୁ ପଲକକେ ଦେଖବାର୍ ଲାଗି। ଏ ଦେଖୁନ୍, ବେଗ୍ ପତର ବି ସବୁ ରେଡି ହେଇଗଲାନ। ଆଇନେ ୱେଟ୍ କରିଛେ ଜଷ୍ଟ ଖାଲି ଗାଡ଼ିକେ, ତ ଗାଡ଼ି ଆସିଲେ ତାପରେ ବାହାରବା। ଅଜିତ ବାହାରଲା ଏଇଟା ପଲକ ଆଉ ରୂପାକେ ନେଇଯିବାର୍ ଲାଗି। ଆଉ ସେମାନେ ଆସୁନ୍ ଆସୁନ୍ ସନ୍ଧ୍ୟା ହେଇଯିବା, ତ ଆମେ ପଲେଇ ଯାଇଥିବୁ ନା, ତ ବହୁତ ମିସ୍ କରମୁ ପଲକକେ ଆମର। ଛୁଟିରେ ଏତେ ଦିନ ରହିଲି, କିନ୍ତୁ ପଲକକେ ଦେଖି ନାଇଁ ପାରିଲି। ହଉ, ଠିକ୍ ଅଛି, ନେକ୍ସଟ ଟାଇମ୍ ଭେଟମା ପଲକ। ଜଲଦି ବସ୍। ବସ୍ ଜଲଦି। Great. This is Jagannath Mandir. ଜୟ ଜଗନ୍ନାଥ। ମୁଇଁ ପହେଲା ଥର ହେତ୍କି ବରଷରେ ମୁଇଁ ପହେଲା ଥର ମନ୍ଦିର୍ ଯାଇଥିଲି। ଇନୁ ନେଇଥିଲା। ତ କେତେ ହଲଉଛୁ। ଛାୟା ଜାଗା ଥି ପାର୍କ। ଛାୟା ଜାଗା ଅଛି। ଛାୟା। ଟିକେ ଟିକେ ଧର, ଲାଗେ। ତ ପେନ୍ସିଲ୍। ମାଙ୍କର ଦର୍ଶନ କରିକିନା ବହୁତ ହି ବଢ଼ିଆ ଲାଗଲା, ବହୁତ ଦିନ ପରେ ଆଇଲି। ତ ଚାଲୁନ୍, ପହଲା ଟିକେ ମାଙ୍କର ଦର୍ଶନ କରି ସାରିଲା ପରେ ଟିକେ ସିଢ଼ିରେ ବସମା, ତାପରେ ଯିମା। ମହାଲକ୍ଷ୍ମୀ ମନ୍ଦିର। ଏ ସିଢ଼ିରେ ଟିକେ ବସନ୍ ବାବୁ, ଆଇଆଡ଼େ। ଭଲ ଲାଗୁଛେ ଏରିଆଟା। ପୁରୀ ମନ୍ଦିର ଏନ୍ତା ଛାଇ ନି ନ। କେନ୍ତା? ତାଙ୍କର ଗୁଟେ ଫ୍ରେମରେ ଦେଖ। ଦେଖ, କେତେ ମସ୍ତ ଲାଗୁଛେ ପୁରା। ଖଲ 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 ହେଇକିନା ପାନି ଯାଉଛେ। ଏଇ ଜାଗା ନା ବହୁତ ହି ବଢ଼ିଆ ଲାଗ୍ସି, ମସ୍ତ ପୁରା ଶାନ୍ତି ଲାଗି ଯାଉଛେ ପୁରା। ଆଉ ପାନି ବି ପୁରା ଖଲଖଲାତେଲ୍ ଯାଉଛେ, ଆମର ଇବ୍ ନଦୀର ପାନି ପୁରା କ୍ଲିନ୍ ଅଛେ ପୁରା। ଏ ହେଲା, ଆସ, ହେତେ ଫଟୋ ସୁଟ୍। ମା ସମଲେଇଙ୍କ ଦର୍ଶନ କରି ସାରିଲା ପରେ ଫ୍ରେଣ୍ଡସ୍, ଆମେ ପହଞ୍ଚି ଯାଇଛୁ ଜଗନ୍ନାଥ ମନ୍ଦିର। କିନ୍ତୁ ଲକ୍ଷ୍ମୀ ମନ୍ଦିର ଯିବାର ଥିଲା, ସେଟା ବନ୍ଦ ଥିଲା। ଆଉ ଏଇଟା ବି ଫ୍ରଣ୍ଟ ଗେଟ୍ଟା ବନ୍ଦ ଥିଲା, ଜଷ୍ଟ ସାଇଡ୍ ଆଡ଼ୁ ଗୋଟେ ଗେଟ୍ ଖୋଲା ଥିଲା। ତ ସେ ଭିତରେ କିଏ କିଏ ଥିଲେ, ତ ସେମାନେ ଡାକଲେ ଇ ବାଟେ ଦର୍ଶନ କରି ପକ ବୋଲି। ଦର୍ଶନ ବି ଆମର ହେଇଗଲାନ ଏଇଟା। ଆଉ ଦର୍ଶନ କରିକିନା ଏଇଟା ପଲେଇ ଆସୁଛୁ। ଆଉ ବହୁତ ହି ଖରା ହଉଛି ପୁରା, ମାନେ ପାଦ ଦେଇ ନାଇଁ ହେବା। ତାପରେ ଚାଲୁନ୍ ଏବେ ଘରକେ ଯିମା। ଫ୍ରେଣ୍ଡସ୍, ଆମେ ମନ୍ଦିରରୁ ଘରକେ ପହଞ୍ଚି ଆସିଲୁ ନା। ଆଜି ଗାଡ଼ି କିଏ ଚଲାଲେ ଜାନିଛନ୍? ବାବୁ ଚଲାଲା, ଆଉ ତାକେ ଖାଲି ରାସ୍ତା ଗାଇଡ୍ କଲା ସୁମିତ। ତ ଆମେ ଘରକେ ପହଞ୍ଚି ଆଇଲୁ ନା, ଭଲ୍ ଚଲଉଛେ, ତଥାପି ମୁଇଁ ଡରୁଥିଲି ଟିକେ ତାର୍ ସାଙ୍ଗେ ବସବାର୍ ଲାଗି। ଆଉ ଫ୍ରେଣ୍ଡସ୍, ଏବେ ଟାଇମ୍ ହେଇଗଲାନ କେତେରେ? 12:15 ହେଇଗଲାନ ନା, ତ ଆମକୁ 1:30 ବଜେ ଫେର୍ ବାହାରବାର ଅଛେ। ଆଜି ଆମର ବନିଛେ ଅଣ୍ଡା ତରକାରୀ ଆଉ ତାର୍ ସାଙ୍ଗେ ଚିକେନ୍ ପକୋଡ଼ା। ତ ଚାଲୁନ୍, ପହେଲା ଜଲ୍ଦି ଜଲ୍ଦି ଖାଇଦଉଁ, ବେଗ୍ ଫେଗ୍ ତ ସବୁ ପ୍ୟାକିଂ ହେଇଯାଇଛେ, ତାପରେ ବାହାରମା। ଫ୍ରେଣ୍ଡସ୍, ଟାଇମ୍ ହେଇଛେ ପୁରା 2:05, ତ ଆମେ ବାହାରଲୁ ଇଟା ସୁନ୍ଦରଗଡ଼ରୁ। ଇ ଗାଡ଼ିରେ ଲାଗିଥିବା। ଫ୍ରେଣ୍ଡସ୍, ପାଖାପାଖି ପୁରା 11 ବରଷ ପରେ, 11 ବରଷ ନା ବେଶୀ ହେବା, ମନେ ହିଁ ନାଇଁ ନ ବାବୁ କେବେ ଲାଷ୍ଟ ବସିଥିଲା ଯେ। ତ ବାବୁ ଆଉ ମୁଇଁ, ଆଉ ସିଆଡ଼େ ପଛଆଡ଼େ ଅଛି ସୁମିତ। ତ ବସ୍ରେ ପୁରା ଲାଷ୍ଟ ଆଡ଼େ ପୁରା ସିଟ୍ ମିଳିଛି। ଆଉ ଜଷ୍ଟ ଆସିନ୍ ସାର୍ ଆମେ ବସ୍ ପାଇଗଲୁ, ଭାନୁମତି ବସ୍। ଆକ୍ଚୁଆଲି ମିଷ୍ଟର ଟିକେ କାମ ଲୋଡ୍ ହେଇଗଲା, ତ ଆଉ ସେ ଆଉ ନେବାର୍ ଲାଗି ଆସି ନାଇଁ ପାରଲେ। ତ ମତେ ଆଉ ବାବୁକେ ସୁମିତ ନେଇ ଛାଡୁଛେ ବସ୍ରେ। ଆଉ ବସ୍ରେ ଆମେ ଏଇଟା ବସଲୁ କି ଥଣ୍ଡା ହାୱା ପୁରା ଷ୍ଟାର୍ଟ ହେଇଗଲା। ଆଉ ଦେଖୁନ୍, ତାପରେ ମସନିକାନି ହେଲୁ କି ସେନୁ ଝିପିର ଝିପିର ବର୍ଷା ଷ୍ଟାର୍ଟ ପୁରା ଝାରସୁଗୁଡ଼ା ତକ୍। ତ ଦେଖୁନ୍, ରାସ୍ତା ବି ପୁରା ଉଦା ଉଦା ହେଇଯାଇଛେ ପୁରା। ଆଉ ଇଆଡ଼େ ଦେଖୁନ୍, ଟିକେ ଟିକେ ବର୍ଷା ବି ହଉଛେ। ଇଟା ଆମେ ପହଞ୍ଚି ଗଲୁନ ବେହେରାମାଲ ଛକ୍। ଝାରସୁଗୁଡ଼ା ବସ୍ ଷ୍ଟାଣ୍ଡ। ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 3:32, ଆମେ ପହଞ୍ଚି ଗଲୁନ ଝାରସୁଗୁଡ଼ା। ଆଉ ବାବୁର ଏଇଟା କେତେ ଦିନ ପରେ ବସିଛି, ତାର ନିଜର ବି ମନେ ନାଇଁନ। ବୋଧେ ବହୁତ ଛୋଟ ଥିଲା ସେତେବେଳେ ବୋଧେ ଆନା ଜାନା କରୁଥିଲୁ ଆମେ ବସ୍ରେ। ତ ଏଇଟା ବହୁତ ଦିନ ପରେ ବାବୁ ବସିଛେ। ଦେଖୁନ୍, ଏକ୍ସପିରିଏନ୍ସ କେମିତି ଅଛି? ଭଲ ଲାଗ୍ବା ନା? ବହୁତ ଓଲ୍ଡ ଏକ୍ସପିରିଏନ୍ସ ଅଛି ତାର। ଆଉ ଠିକ୍ ଆମେ ବସ୍ ଷ୍ଟାଣ୍ଡ ଆସୁନ୍ ସାର୍ ବସ୍ ପାଇଗଲୁ। ଆଉ ଠିକ୍ କେତେ 10-12 କିଲୋମିଟର ପରେ ପୁରା ଏମିତି ଝିପିର ଝିପିର ବର୍ଷା ହେଲା, ବର୍ଷା ବି ଛାଡ଼ିଗଲାନ। ତ ଆମେ ପହଞ୍ଚି ଗଲୁନ ଠିକ୍ 3:32ରେ ଝାରସୁଗୁଡ଼ା ବସ୍ ଷ୍ଟାଣ୍ଡ। ଏଇନା 5-10 ମିନିଟ୍ ରହେବା, ତାପରେ ସମ୍ବଲପୁର। ଆଉ ସମ୍ବଲପୁରର ରାଇଡ୍ ଟାଇମ୍ ହଉଛେ 4:50। ଦେଖାଯାଉ କେତେବେଲେ ତକ୍ ପହଞ୍ଚମୁ ଯେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ କଣ୍ଟିନ୍ୟୁ କରୁନ୍। ଇନେ କାଣା ଟିକେ ଆନମା ନା, କାଣା ଖାଇବୁ? ଷ୍ଟିଙ୍ଗ ତିନିଟା। ଆଚ୍ଛା। ଜବରଦସ୍ତି ଖାଇ। It's my favorite. Sir, ସବୁ ପଇସା ନେଇଯା। ଫ୍ରେଣ୍ଡସ୍, ଦେଖୁନ୍, ବହୁତ ଦିନ ପରେ ଚନାଚୁର। ଆଉ ଯେନ୍ ଭାଇଟା ଦେଲେ ନା, ଯେନ୍ ଭାଇନୁ ମୁଇଁ ଇଟା ଆନଲି, ତାମାନେ ମୁଇଁ ତାଙ୍କୁ ବହୁତ ଦିନୁ ଦେଖୁଛେ। ଛୁଆ ଦିନୁ ମାମୁଁ ଘର ଯାଉଁ ବୋଲେ ଝାରସୁଗୁଡ଼ା ଏନ୍ତେ ବସ୍ ଷ୍ଟାଣ୍ଡରେ ଅଟକୁ, ତ ସେଇ ଚନାଚୁର। ମୋର ତ ଭାଲ ମାନେ ଏଡ଼େ ଏଡ଼େ। ବ୍ଲୁଟୁଥର ଚାର୍ଜର ଧରିଲ, ଯିବାକି ଅଛି କି? ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ ପୁରା 5:40, ଆଉ ଆମେ ଘରକେ ପହଞ୍ଚି ଗଲୁନ, ଆଉ ବହୁତ ହି ଟାୟାର୍ଡ ଲାଗୁଛେ। ତ ଆଜି ଯେନ୍ କଣ୍ଟିନ୍ୟୁ ଥିଲା ବ୍ଲଗ୍ ଆମେ ଏଣ୍ଡ କର୍ମା। ଯଦି ଆପଣମାନକେ ଟିକେ ବି ଭଲ୍ ଲାଗଲା, ତାହେଲେ ପ୍ଲିଜ୍ ଲାଇକ୍ଟେ କରବେ, ବହୁତ ସେୟାର କରବେ ଆପଣମାନଙ୍କର ଫ୍ୟାମିଲି ଆଉ ଫ୍ରେଣ୍ଡମାନଙ୍କର ସାଙ୍ଗେ। ଆଉ ଚ୍ୟାନେଲରେ ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଆଉ ଗୁଟେ ନୂଆ ସୁନ୍ଦର ଭିଡିଓ ସାଙ୍ଗେ ଦେଖା ହେମା। ରହିଲି, ଜୁହାର।